ଇଷ୍ଟ ଦେବୀ ଜଗତ ଜନନୀ। ତୁଇ ତ ଭକତର ମଙ୍ଗଳକାରିଣୀ। ସମଲେଇ ମା ଦୟାମୟୀ ଗୋ, କରୁଛେ ଦୟିନୀ। ଆର୍ ବଡ଼ା ଦିନୁ ଭାବିଥିଲି ଗୋ ମା। ଆଚ୍ଛା। ଆର୍ ଯିମି ବୋଲି ତୋର୍ ଗୁଡ଼ିକେ। ମୋର୍ ଆଶା ଭାଙ୍ଗି ନାଇଁ ଦେବୁ ଗୋ ମା। ମୁଇଁ ତ ଛୁଆ ପିଲି ଗୁଟେ। ଆଚ୍ଛା। ଆର୍ ଫୁଲଣିଆ ଧରି ଆଇଛେ ବାହାରି ମା, ଫୁଲଣିଆ ଧରି ଆଇଛେ ବାହାରି, ଫୁଲଣିଆ ଧରି ଆଇଛେ ବାହାରି, କର୍ମି ବୋଲି ତୋର୍ ପୂଜା ମା। ମାଗୋ, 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 ମୋର୍ ମାଗୋ, କରିଥିବୁ ଦୟା। ମାଗୋ, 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 ମୋର୍ ମାଗୋ, କରିଥିବୁ ଦୟା। ଆର୍ ଫୁଲଣିଆ ଧରି ଆଇଛେ ବାହାରି ମା, ଫୁଲଣିଆ ଧରି ଆଇଛେ ବାହାରି, ଫୁଲଣିଆ ଧରି ଆଇଛେ ବାହାରି, କର୍ମି ବୋଲି ତୋର୍ ପୂଜା ମା। ମାଗୋ, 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 ମୋର୍ ମାଗୋ, କରିଥିବୁ ଦୟା। ଜନ୍ ଆଇଛେ ଯିମା ବୋଲଛନ୍ ବୋଇଲେ, ଯେନ ନିଲେ, ସେ ମା ନିକେ ଆସବାର୍ ଲାଗି, ତାର୍ ଦର୍ଶନ କରବାର୍ ଲାଗି କେତେ ଦିନ ମୁଇଁ ଭାବୁଥିଲି ଲୋ ବଇନି, କଳ୍ପନା କରିଥିଲି। ହେଲେ ମା ଆସଲେ କି ଆଜି ନାଇଁ ଶୁନିଛନ୍, କେନ୍ତା ଯେ? ଆଜି ତ ମାକେ ଡାକଲେ ବା ଓ କରଛନ୍, ବାକେ ଡାକଲେ ମା ଓ କରଛନ୍, ଇଆଡୁ ପେ କଲେ ସାଡୁ ମେ ବୋଲୁଛନ୍। ହେନ୍ତା କେଁ? ଆର୍ ବଡ଼ା ଦିନ ଆଇଛେ ଗୋ ମୁଇଁ ତୋର ଗୁଡ଼ିକେ ଥାଇ, ମା ଗୋ ତୋର ଗୁଡ଼ିକେ ଥାଇ। ଭୁଲ ଥିଲେ ମାଫ କରିଦେବୁ, ପାପକେ ଦେବୁ ଧୋଇ, ମୋ ସବୁ ପାପ ଦେବୁ ଧୋଇ। ବଡ଼ା ଦିନ ଆଇଛେ ଗୋ ତୋର ଗୁଡ଼ିକେ ଥାଇ, ମୋର୍ ମା ଗୋ ତୋର ଗୁଡ଼ିକେ ଥାଇ। ଭୁଲ ଥିଲେ ମାଫ କରିଦେବୁ, ପାପକେ ଦେବୁ ଧୋଇ, ମୋର୍ ସବୁ ପାପ ଦେବୁ ଧୋଇ। କୁଲେ ବିକୁଲେ ତତେ ଡାକୁଛେ ମା, ଭକ୍ତି ମନେ ତୋର ରୂପ ସଙ୍ଗିଛେ। ମା ଗୋ, କରମି ବୋଲି ତୋର ପୂଜା ମା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ସେ ମାର୍ କରୁଣା ଯଦି ହେଲେ ଲୋ ବଇନି, ସବୁ ଦୁଃଖ କଷ୍ଟ ଉଣା ହେଇଯାଏସି, ଜାନିଛ କି ନି? ହଁ, କିଏ ଜାନିଛେ ସେଥିଲାଗି। ହଁ ତ, ସେଥିଲାଗି ମୁଇଁ କହୁଛେଁ, ଆର୍ ଲଗେଇ ଦେ ଗୋ ତୋର କରୁଣା, ମୋର୍ ମତେ ଡୋରି, ମୋର୍ ମା ଗୋ, ମୋର୍ ମତେ ଡୋରି। ଆର୍ ତରି ଯିମି ସଂସାରୁ, ମା ଗୋ ସମଲେଶ୍ୱରୀ, ମୋର୍ ମା ଗୋ, ମା ଗୋ ସମଲେଶ୍ୱରୀ। ଏ ମା, ଲଗେଇ ଦେ ଗୋ ତୋର କରୁଣା, ମୋର୍ ମତେ ଡୋରି, ମୋର୍ ମା ଗୋ, ମୋର୍ ମତେ ଡୋରି। ଆର୍ ତରି ଯିମି ଇ ସଂସାରୁ, ମା ଗୋ ସମଲେଶ୍ୱରୀ, ମୋର୍ ମା ଗୋ, ମା ଗୋ ସମଲେଶ୍ୱରୀ। ଆର୍ ସିନ୍ଧି ଗେଇ କଲସେ ପାଏନ୍ ଢାଲୁଛେଁ ମା, ଭକ୍ତି ମନେ ତୋର ଉପାସ କରୁଛେଁ। ମା ଗୋ, କରମି ବୋଲି ତୋର ପୂଜା ମା। ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ଆର୍ ଫୁଲଡ଼ିଆ ଧରି ଆଇଛେଁ ବାହାରି ମା, ଫୁଲଡ଼ିଆ ଧରି ଆଇଛେଁ ବାହାରି, ଫୁଲଡ଼ିଆ ଧରି ଆଇଛେଁ ବାହାରି, କରମି ବୋଲି ତୋର ପୂଜା ମା। ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ଡାକି ସକାଲ ପାଇଗଲେ ବି ମହାପୁରୁ ଆମକୁ ଡାକ ନାଇଁ ଶୁଣନ। ଆର୍ ମାମୁଁ ଘରକୁ କହ ଯେ ଆମେ ଘରକେ ଯିମା ନା ଲୋ। ସତେ କେ? ହେ ମାମୁଁ ଗୋ। ପିଲାରେ, ଏନ୍ତା ଯେତେବେଳେ ମା ବି ନାଇଁ ଶୁଣ କି ବା ବି ନାଇଁ ଶୁଣ ଲେଖା ଲାଗୁଛେ। ଆର୍ ଆମେ ଯାଉଛୁ ଯିମୁ ନ ଗୋ ମାମୁଁ। ଯିବା ନା? ହଏ, ହଏ। ସତ୍ୟ ବୋଲବେ। ହଁ, କାହିଁ ପଲାଲ ଗା? ଯେ ମାମୁଁ ଗୋ, ଯେନ୍ତା ସେନ୍ତା ଏନେ ଛାଡ଼, ଯିମୁ ନ। ନାଇଁ ହେଇପାରେ ବଇନି। ହେ ବାବୁ, ଯାଉଛି ମାମୁଁ, ତ ଯେତେବେଳେ ବି ନାଇଁ ଶୁଣ ଲେଖା ଲାଗୁଛେ ଲୋ। ନାଇଁ ବୋଇଲେ ମାମୁଁ ଘରେ। ହଏ। ତାହେଲେ ଆମେ ଯାଉଁ ଲୋ ବନି ଯିମା। ଚାଲ ଲୋ, ମୋର ଗେଲେ ବହୁ। ଚାଲ, ମୋର ଗେଲେ ବନି। ଚାଲ ଲୋ, ଚାଲ। ନନି। ପୁତା। କାହେଲେ ଡାକିଦେଲେ ପହଞ୍ଚା ଯାବେ ଚିମୁ ନ। ଯେ ତମେ କାହିଁ ଆଇଥିଲ ଆର୍ କାହିଁ ଯାଉଛ? ହେ ମାମୁଁ ଗୋ, ଇନେ ସେ ଶିଶୁର ମଙ୍ଗଳ କାମନା କରବା ଲାଗି ଗୋ ମାମୁଁ, ସେ ଶୁଭ ଅନ୍ନପ୍ରାଶନ ଉପଲକ୍ଷେ ଆମେ ଇନକେ ଆସିଛୁ ଗୋ ପିଲା। ସେ ଶ୍ରେୟାଂଶର? ହଏ ଗୋ ମାମୁଁ। ଆହା। ନାଇଁ ଶୁନଲେ ଯେ ହେଥିର୍ ଲାଗି ଆମର ମନ ଫାଟି ଗଲା ଯେ ଆମେ ପଲାଉଥିଲୁ ଗୋ ମାମୁଁ। ଯେ ଯିବାଟା ଯିବ। ହଏ। ତମର ବହୁ ଘରକେ ଟିକେ କହିଦେବା ଯୋ। କାଁ ବୋଲି? ଯେ ମାମୁଁ ଘରେ ଡାକୁଛନ୍ ବଲବ ଯୋ। ସତେ କେଁ? ହଏ। ନା, ଡାକି ଦେମି ତ। ହଁ, ହଁ। ଯେ ଆଗୋ ମତେ କଲେ ନି ହୁଏ କାଁ, ମୁଇଁ ଘରର ମାଲିକ ନାଏ? ଘରର ମାଲିକ? ହଏ, ହଏ। ବା, ଦେଖ ହୋ, ଘରର ମାଲିକାନ କେ ଦେଖ। ମୁଇଁ ଯାଇଥିନି ଲାଟ୍ରିନ୍ ତେ, ଇଏ ସଫା କରିଛେ ଆର୍ ଇଟା ପରେ ମାଲିକ। ହଏ, ତତେ ଲାଜ ନାଇଁ ରଇଖିଆ। ହଁ? ନାଇଁ ହେଇପାରେ, ଯା ତୋର ବହୁକେ କହିଦେବୁ ପୁତା। ରଇଖା। ସବୁବେଳେ ମୋର ବହୁକେ ରଖେ କରୁଛେ। ହଁ। ସତେ କେଁ? ଜନାଲ ବହୁ ଲୋ ବହୁ। କାଁ ହେଲା ଲୋ ନନି? ପାଇଲା ସତ ଲୋ ସତ। ଏ, କାଁ ହେଲା ଲୋ କହ ତ? ପାଇଲ, ମନ ଉପରେ ମାଙ୍ଗୁର କାମ ନାଇଁ ନ। କାହନ କାମ ଅଛି? ତମନ ଉପରେ ମାଙ୍ଗୁର କେତେ କଥାବାର୍ତ୍ତା ଅଛେ ଲେ ମୋର ସୁନା, ମୋର ଗେହ୍ଲି, ମୋର ମାନକୁ ମାଜୁ ହଗରି ମୁନା ଲୋ। ମଗୋ, ମନେ ପିଲାଙ୍କର କାଁ କାମ ଅଛି ବୋଲୁଛେ? କଥାବାର୍ତ୍ତା ଅଛି। ଖାଲି ମତେ ନ ଦେଖିକି ଖାଲି ମାଡ଼ ଦଉଛେ। ତତେ ନି ମାଡ଼ ଦେମି ଆର୍ କାହାକେ ଦେମି? ତତେ ଦେଖିଦେଲେ ମୋରେ ଶିରା ପଟା ଟାଣି ହେଇଯାଉଛେ। ତତେ ଲାଜ ନାଇଁ ରଇଖିଆ। ବୁଝିଲୁ ମା ବନିତା। ତମେ ପତର ନାଇଁ ଯେ ମତେ ନି ବୋଲୁଛ। ହେନ୍ତା କାଏ ଯେ ମାମୁଁ ଗୋ, ପିଲା ଗୋ, ମାନେ ତୁମର କାଁ କାମ ଅଛି ମୋର ଗେହ୍ଲି ମାମୁଁ ଗୋ? କାଁ କାମ ବୋଲଛ? ହଁ। ଯେ ତମେ କାହିଁ ଆଇଥିଲ ଆର୍ କାହିଁ ଯାଉଛ ବୋଲଛ? ଆମେ ମହାପ୍ରଭୁଙ୍କର ସେବା କରି ଆଇଥିଲୁ, ନାଇଁ ଶୁନଲେ ଯେ ଘରକେ ଯାଉଥିଲୁ। ଆର୍ କାଁ ହେଲା ଯେ ଆମକୁ ପଚରାଲେ ବୋଲୁଛେ, ଡାକଲ? ଯେ ଯିବାଟା ଯିବ। ତମର ସେଟା? କେନ୍ଟା? ତମର ନାଁ ଗାଁ ଟିକେ ଦରକାର ବୋଲଛେ। ଯେ ତମେ ଏନର କେ ଯେ ତମକୁ ନାଁ ଗାଁ କହମୁ କହ ତ। ମୁଇଁ, ହଁ, ଇନର ସୟା ପୂଜାରୀ ଅଛେ। ମା, ତମର ପଇତା ଦେଖ ତ, ପଇତା ନି ଦେଲେ ବିଶ୍ୱାସ ନି ଲାଗେ ଗୋ। ପଇତା ଦେଖବା ଦେଖ। ଏ ବହୁ ପିନ୍ଧିଛନ୍ ଲୋ, ନବ ଗୁଞ୍ଜର ହଳଦିଆ। ହେନ୍ତା କାଏଁ? ତାହେଲେ ନା କହେମୁ ମାମୁଁ ଗୋ, ନା କହେମୁ ତ? ତାହେଲେ ମାମୁଁ ଘରକୁ ନା କହିଦେମା। ଆରେ ନା କହ ବୋଲି କହୁଛ ମାମୁଁ ଗୋ। ଗାଡ଼ି ଚାବି ପାଇଲ, ଆମର ଢୁଲିଆକେ କାଣା ଦେବ ଯେ ଦିଅ। ଆର୍ କେତେ ମାରୁଛ ଘାଟି, ମୋ ରାଜା କେତେ ମାରୁଛ ପଟି। ଆରେ ରସର ଶାଲି ମୁଇଁ ମଲିନି ଆଲି ଗୋ, ମୁଇଁ ରସ ମାଲତୀ। ମାମୁଁ ଗୋ, ଆର୍ ନା କହ ବୋଲି କହୁଛ ମାମୁଁ ଗୋ। ଆର୍ ନା କହ ବୋଲି କହୁଛ ମାମୁଁ ଗୋ। କେତେ ମାରୁଛ ଘାଟି, କେତେ ମାରୁଛ ଘାଟି। ଆର୍ ରସ ଶାଲି ମୁଇଁ ମଲିନି ଆଲି ଗୋ, ମୁଇଁ ରସ ମାଲତୀ। ଆର୍ ରସ ଶାଲି ମୁଇଁ ମଲିନି ଆଲି ଗୋ, ମୁଇଁ ସୁରୁ ସେବତୀ। ଆର୍ ରସ ଶାଲି ମୁଇଁ ମଲିନି ଆଲି ଗୋ, ମୁଇଁ ରସ ମାଲତୀ। ଆର୍ ରସ ଶାଲି ମୁଇଁ ମଲିନି ଆଲି ଗୋ, ମୁଇଁ ସୁରୁ ସେବତୀ। ଆଜି ପଢ଼ାଉଛ ତ ମରି ଯାଉଛ, କାଁ ହେଲା ଯେ? ଏକଲା ଦେଖିକିରି ତାର ନାଦି ଦେମି ବୋଲୁଛେ ରଇଖିଆ। ହେନ୍ତା ନାଇଁ ସେ, ଆର୍